ଆଜ୍ଞା ନମସ୍କାର। ତ ମୁଇଁ କିଛି ଦିନ ଆଗରୁ ଗୁଟେ ଭିଡିଓ ଛାଡ଼ିଥିଲି ଓଡ଼ିଶା ସୁପର ସିଙ୍ଗରର ଅଡିସନ ଭିଡିଓ। ଯେନ୍ ମାନେ ଓଡ଼ିଶା ସୁପର ସିଙ୍ଗରକେ ଅଡିସନ ଦେବାର୍ ଲାଗି ଆସିଥିଲେ, ଯେନ୍ ମାନେ ସିଲେକ୍ଟ ହେଇଥିଲେ, ତାକର ଅଡିସନ ଭୁବନେଶ୍ୱରରେ ସେକେଣ୍ଡ ଅଡିସନ ହେଇଥିଲା। ତ ସେ ସେକେଣ୍ଡ ଅଡିସନର ଅଡିସନଟା ଟିଭିରେ ଆସିଗଲାନ, ଯେନ୍ଟା କି ମଞ୍ଜରୀ ଟିଭିରେ ଗୁରୁବାର ଆଉ ଶୁକ୍ରବାର ଦିନ ଆପଣମାନେ ସନ୍ଧ୍ୟା 5 ବଜେ ଦେଖିପାରବେ। 5ରୁ 5:30 ତକ୍ ପ୍ରୋଗ୍ରାମ ଦଉଛେ, ଅଧା ଘଣ୍ଟାର ପ୍ରୋଗ୍ରାମ ଆପଣମାନେ ଦେଖିପାରବେ। ଯେନ୍ ମାନେ ସେକେଣ୍ଡ ରାଉଣ୍ଡ ସିଲେକ୍ସନ ହେଇଥିଲେ, ତାକର ଅଡିସନ ଦଉଛେ। ମୁଇଁ ଦୁଇଟା ଏପିସୋଡ ଦେଖିଲି, ଫାର୍ଷ୍ଟ ରାଉଣ୍ଡର ଅଡିସନ ନାଇଁ ଆସି, କିନ୍ତୁ ତାର ଆଗରୁ ଯଦି ଅଡିସନ ଦେଇଥିବା ମୁଇଁ ନାଇଁ ଜାନବାର ଆଗରୁ, ତ ଅଲଗା କଥା ହେ, ଦେଇ ବି ଥାଇ ପାରେ। ତ ଏଛେନ୍ ଦେଖୁନ୍, ସେକେଣ୍ଡ ରାଉଣ୍ଡର ଅଡିସନ ମାନେ ସେ ଆସୁଛେ ମଞ୍ଜରୀ ଟିଭିରେ, ଆପଣମାନେ ଦେଖୁନ୍। ତ କିଛି ଭିଜୁଆଲ ବି ଆପଣମାନେ ଦେଖିଦଉନ୍। ମନ ଖାଲି ତତେ ଚାହେଁ ସକାଳରୁ ସଞ୍ଜ ଯାଏ। ତୁମର ଛାତି ତଳେ ମିଠା ମିଠା ସ୍ପନ୍ଦନ, କେମିତି କହିବି ହାୟ। ମାନେ ତାଙ୍କ ଗୀତରେ ପାଗଳାମି ଥିଲା। ଏକ୍ଜାକ୍ଟଲି। ଆଉ ଯୋଉ ସିଙ୍ଗର ପାଗଳାମି ହେଇକି ପରଫର୍ମ କରେ, ସେ ସମସ୍ତଙ୍କୁ ପାଗଳାମିରେ ପକାଏ, ଯେମିତି ଆମେ ସବୁ ପଡ଼ିଲୁ। ତ ଆମର ଓନ୍ଲି ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲକେ ଫାର୍ଷ୍ଟ ଟାଇମ୍ ଲାଗି ଯେନ୍ ମାନେ ଆସିଛନ୍, ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍, ଆର୍ ଭିଡିଓ ମାନକୁ ଲାଇକ୍ ସେୟାର କରୁନ୍, ଆର୍ ବେଲ୍ ଆଇକନ୍ ବଟନକେ ଦବେଇ ଦେବେ, ଯେନ୍ ଦ୍ୱାରା କି ଆମେ ଯେନ୍ ଭିଡିଓ ଛାଡୁନ୍ ସାର୍ ଆପଣମାନଙ୍କର ପାଖକେ ପହଞ୍ଚି ପାରବା। ଧନ୍ୟବାଦ। ଜୟ ମା ସମଲେଇ।